Hi everyone, welcome back to my channel. ଆଜିର୍ ବ୍ଲଗ୍ ହଉଛେ ବହୁତ ସ୍ପେସିଆଲ୍। କାଏଁ ଯେ ବେଲେ କି ଆଜି ଆମର୍ ବେବିର ଫାର୍ଷ୍ଟ ଦିୱାଲୀ ଏ। ଆଜି ଆପଣମାନଙ୍କର ସାଙ୍ଗରେ ସେୟାର କରମୁ ଆମର୍ ସ୍ପେସିଆଲ୍ ମୋମେଣ୍ଟ ମାନେ, ଯେନ୍ତା କି ଡେକୋରେସନ୍ କରବାଟା, ମସ୍ତି କରବାଟା, ଆମର୍ ବେବିର ରିଆକ୍ସନ୍ କାଣା ରହୁଛେ। ଚାଲୁନ୍ ଦେଖମା ଆଜି ଆମର୍ ବ୍ଲଗ୍ ଭିଡ଼ିଓ। ଆଉ ତାର୍ ସାଙ୍ଗେ ଆମର୍ ଚ୍ୟାନେଲ୍କେ ଲାଇକ୍, ସେୟାର, କମେଣ୍ଟ କରିଦେବେ ଆଉର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଦେଖୁନ୍ ହେଦେ ଏନେ ଆମର୍ ବେବି ନିକେ ବନାବତି କିନା ପୁରା ରେଡ଼ି ହେଇଗଲା ନା, ଯେନ୍ତା କି ପୁରା ଦୀପାବଲି ମନାବାର୍ ଲାଗି ତାର୍ ଜେଜେମା ସାଙ୍ଗେ ବସିଛେ। ଆଉ ସେ ଗୋଟେ ଲୋକ୍ ଲାଇଟ୍ ପଲେଇ ଗଲା କି କିନ୍ଦରି କିନ୍ଦରି ଦେଖୁଛେ। ତାର୍ ଜେଜେମା ତାକେ ଉଠେଇ କରି ତାକେ ଦେଖଉଛନ୍, କ୍ୟାମେରା ଆଡ଼େ ଦେଖ ବୋଲି କହୁଛନ୍। ସେ ତ ସେ ଦୀପ ମାନକେ ଦେଖବାର୍ ତି ରହିଯାଇଛେ ପୁରା। ତ ଲାଇଟ୍ ପଲେଇ ଗଲା କେନ୍ତା ଯେନ୍ତା ସେ ଟିକେ ଅନ୍ଧାର ଟିକେ ଡରିଗଲା। ତାର୍ ଜେଜେମା ତାକେ ଧରିଛନ୍ ହେଥିର୍ କରି। ପୁରା ଆମର୍ ବେବି ପୁରା ଖୁସ୍ ହେଇଗଲା। ତାର୍ ମା ସାଙ୍ଗେ ଦୀପାବଲି ମନଉଛେ। ପଛେ ଏତ୍କିକେ ମୋର୍ ମା ବି ଧରିକିନା ଜଲଉଛେ। ପଛେ ଲାଗି ପଡ଼ିକେ ନାନୀକେ ଦେଖାବାର୍ ଲାଗି ଫଟୋ କରବ ବୋଲିକିନା ଧରିକିରି କ୍ୟାମେରା ପାଖେ ଆନିକିରି ଦେଖଉଛେ, ଦେଖୁଛେ ଫେର୍ ବି ଡରି ଡରିକିନା। ନେ ନାନୀ? ଫେର୍ ଗଲା, ମୁଇଁ ଗଲି, ମୁଇଁ ଯେନ୍ତା ଜଲଉଛେଁ ଯେ ସେନ୍ତି ବି ସେ ଜଲାଲା ପରେ ଡରି ଯାଉଛେ ସେ ବି। ଡରଲା ପରେ ମୁଇଁ ବି ଜଲେଇ ଜୁଲା ଦେଖଲି। ଫିକିଦେଲି, ଆର୍ ଗୁଟେକେ ଜଲାଲି। ଫେର୍ ଥରେ ମୁଇଁ ନାନୀକେ ଦେଇଦେଲି ଆରୁ ମୁଇଁ ଏକ୍ଲା ଲୋକ୍ ଜଲେଇ ଦେଖିଲି। ମୋର୍ ମା ଆରୁ ମୁଇଁ ଦୁଇ ଜଣ ହେଦେ ଜଲେଇ କରି ହେଦେ ଦେଖୁଛୁଁ। ନାନୀର ତାର୍ ମା ଭିଡ଼ିଓ କ୍ୟାମେରା କରୁଛେ, ଆମକେ ଦେଖଉଛେ। ମୁଇଁ ଛୋଟ୍ ଲୋକର୍ ବାଗିର୍ ପୁରା ଜଲାଲି, 1 ସେକେଣ୍ଡ ଖତମ୍ ହେଇଗଲା। ଫେର୍ ଗଲେ ମୁଇଁ ପରେ ଦୀପକେ ଟିକେ ସେଲତାକେ ଟିକେ ଚଗେଇ ଚୁଗା ଦେଉଛେଁ ଜଲବା ବୋଲି କରି। ଫେର୍ ଦୀପକେ ଜଲେଇ ଦେଇକରି ଫେର୍ ମୋମବତୀ ଗୁଟେକେ ଜଲାଲି, ଆର୍ ତାର୍ ପରେ ଏଦେ ଘୂର୍ଣ୍ଣି ବାହନକେ ଜଲେଇ ଦେଲି। ଫେର୍ ଲିଭି ଗଲା। ଆମର୍ ନାନୀ ଦେଖି ତ ପୁରା ଖୁସି ହେଇଗଲା ନା। ଫେର୍ ଆର୍ ଗୁଟେକେ ଜଲେଇ ଦେଖୁଛେଁ, ଜଲେଇ ଦେଖୁଛେଁ ଯେ ଜଲବାର୍ ନାଇଁ। କାଁ ହେଲା ରେ, ନି ଜଲବାର୍ ରେ ବୋଲୁଛେଁ ମୁଇଁ ତାକେ। କେନ୍ତା ହେଲା ନା, ନି ଜଲେ ନା କାଁ ବୋଇଲି। ଫେର୍ ଦେଖଲା କି ଆର୍ ଥରେ ଜଲିଗଲା ଆରୁ ଯେନ୍ତା ଜୁଏ ଛିଟକୁଛେ ଯେ ନାନୀ ପୁରା ଦେଖିକରି ପୁରା ଖୁସ୍ ହେଇଗଲା। ଫେର୍ ଆର୍ ଗୁଟେକେ ଜଲେଇ ଦେଖିଛେଁ, ୟା ବି ଫେର୍ ହେନ୍ତି ହଉଥିଲା। ଜଲଉଛେଁ, ଜଲଉଛେଁ ଯେ ବଡ଼ା ଧର୍ ସକଲେ ଇଟା ଜଲଉଛେଁ ମୁଇଁ, ନି ଜଲି ପାରବାର୍। କାଣା ହେଇଗଲା, କାଣା ହେଇଗଲା ବୋଲଛେଁ, ଫେର୍ ବି ନି ଜଲବାର୍ ତାରି। ଯେତେ ଭାଇ ଦେଖୁଛ, ଆମର୍ ଇ ଚ୍ୟାନେଲ୍କେ ଲାଇକ୍, ସେୟାର, କମେଣ୍ଟ କରିଦେବ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ନେକ୍ସଟ ଭିଡ଼ିଓରେ ଦେଖା ହେମା, ଏବର୍ ଲାଗି ଟାଟା, ବାଏ ବାଏ।